ଜୁହାର ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। Welcome back to my channel Ruby Sambalpuri Vlog। Friends, ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁ। ଆଉ ଆଜି ନିକା ହଉଛେ ଆମର୍ ଘରେ ଶ୍ରାଦ୍ଧ, ଯେନ୍ଟା କି ମା'ଙ୍କର ଆଈ ଶାଶୁର ଶ୍ରାଦ୍ଧ ବୋଇଲେ ମୋର୍ ଶାଶୁଙ୍କର ଆଈ ଶାଶୁଙ୍କର ଶ୍ରାଦ୍ଧ ହଉଛେ ଆଜି। ଆଉ ଆମେ ନିକା କାଣା କାଣା କରୁଛୁଁ ଯେ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି। କିଏ ଆସବେ ବାମନ ହେଇକିରି ଆଉ କାଣା କାଣା ଆଇଟମ୍ କରାହେବା, କେନ୍ତା କେନ୍ତା ଜାଣା ବି ହବା, ସବୁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରମି। ଆର୍ ଆପଣମାନେ ଭିଡ଼ିଓ ଭଲ୍ ଲାଗ୍ବା ବୋଇଲେ ଲାଇକ୍, ସେୟାର କରବେ। ଯେନ୍ମାନେ ଚ୍ୟାନେଲ୍ରେ ନ୍ୟୁ ଅଛନ୍, ସବସ୍କ୍ରାଇବ୍ କରବେ। ତ ଫ୍ରେଣ୍ଡ, ଷ୍ଟାର୍ଟ କର୍ମା ଆଜିର୍ ଭ୍ଲଗ୍ଟା। ହଁ, ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଯେନ୍ତା କି ଆପଣମାନକେ ଭଲ୍ ଲାଗ୍ବା। ତ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ହେଇଗଲାନ ସକାଲର୍ 7। ଆଉ ମୁଇଁ ଏଇଟା କରୁଛେଁ ପହଲା ଚୁଲ୍ହି ପୂଜା। ବୋଇଲେ ଏନ୍ତା ଶ୍ରାଦ୍ଧ କଲେ ନି କେଁ, ପହଲା ଆମେ ଚୁଲ୍ହି ପୂଜା କରସୁଁ, ତାପରେ ଯାଇକି ରାନ୍ଧସୁଁ। ତ ଏଇଟା କରିଦଉଥିଲି ଚୁଲ୍ହି ପୂଜା। ଆଉ ଏଇଟା ସରିଲେ ଫେର୍ ଷ୍ଟାର୍ଟ କର୍ମା ରନ୍ଧା ବଢ଼ା। ଆଉ କାଣା କାଣା ହଉଛେ, କିଏ କିଏ ଆସୁଛନ୍, ଚାଲୁନ୍ ଦେଖମା। ଫ୍ରେଣ୍ଡସ୍, ଏହାଦେ ନିକେ ପୁରା ରନ୍ଧା ସରିଗଲାନ ଅଧା ବାଗିର୍, ଆର୍ ଅଛେ ତାଏଲ୍ କେତେ, ଦୁଇ ତିନିଟା ଅଛେ ତାଏଲ୍। ତ ଏଇଟା ବସିଛେ ଡାଲି, ଇଆଡ଼େ ତରକାରୀ ହେଇଗଲାନ, ଖିରି ହେଇଗଲାନ, ଭାତ ହେଇଗଲାନ, ଆର୍ ମା ଏଇଟା ଇଆଡ଼େ ପରଜୁଛନ୍ ଲେମନ୍ ରାଇସ୍। ଆଉ ଯଦି ଆପଣମାନେ ଇତାର ଫୁଲ୍ ରେସିପି ଦେଖବାର୍ ଲାଗି ଚାହୁଁଛନ୍ ବୋଇଲେ ମୁଇଁ ନିକେ ଆଗରୁ ଇତାର ଭିଡ଼ିଓ ସେୟାର କରିଛେଁ। ସେଟା ଆପଣମାନେ, ସେତାର ଲିଙ୍କ୍ ମୁଇଁ ଦେଇଦେମି ତଲେ, ଆପଣମାନେ ଯାଇକି ଦେଖିପାରିବେ। ଆଉ ଏଇଟା ନିକେ ଆପଣମାନେ ଯେନ୍କେ ଟ୍ରାଭେଲ୍ କରୁଛନ୍ ବି ନେଇକିରି ଅଛନ୍, ତ 2 ଦିନ ତକ୍ ଖାଇପାରିବେ, 2-3 ଦିନ ତକ୍ ବାହାରେ ରଖିକି। ତ ବହୁତ ହିଁ ଭଲ୍ ଲାଗ୍ସି, ଏଇଟା ବି ଟେଷ୍ଟ ବି ତାର ଭଲ୍ ଲାଗ୍ସି। ଏ ବର୍ଷା। ଦେଖୁନ୍, ତାର ଲୁକ୍ ଦେଖୁନ୍ କେନ୍ତା ଦିଶୁଛେ ଯେ। ଆଉ ଏଥିରେ ତ କିଛି ବି ଦରକାର ନି ପଡ଼େ, ଖାଲି ଭାତ ବି ଖାଇ ହେଇଯିବା ଯେନ୍ତା ଦିଶୁଛେ। ଇଟା ବାମନ ଖିଆ ବେଲେ ଏନ୍ତାଟା କଲେ ଅଧା ଅଧା ସାଦା ଭାତ, ଅଧା ଘରେ ବନେଇଦେମା କେଁ ଯେ, ଜହ ବେଲେ ଥଣ୍ଡା ହେବା ଲାଗି ଲାଗ୍ବା ଯେ। वो लेमन राइस का है ना? ସକାଲୁ ବସେଇଦେମା ବେଲେ ହେବା। ବସ୍ତାଟେ ପକେଇ ଦେଇକିରି ତାର ଉପରେ କପଡ଼ା ଦେଇକିରି କରିଦେବ। ନାଇଁ, ସେ ହେ ଥାଲିରେ ନି କେଁ? ଥାଲିରେ ନାଇଁ ହୁଏ, ପାଣି। ତ ଫ୍ରେଣ୍ଡସ୍, ରନ୍ଧା ବଢ଼ା ତ ସରିଗଲାନ, ଖାଲି ପାପଡ଼ ଛାନବାର ଅଛେ, ଯେନ୍ଟା କି ଖାଇଲା ବେଲେ ଛାନମୁ। ଆଉ କାଣା କାଣା ଆଇଟମ୍ ହେଇଛେ, ଆପଣମାନକେ ମୁଇଁ ଦେଖେଇ ଦଉଛେଁ। ତ ଚାଲୁନ୍ ଦେଖମା କାଣା କାଣା ହେଇଛେ ଯେ। ଦେଖୁନ୍, ଏଇଟା ହଉଛି ଘାଣ୍ଟ ତରକାରୀ, ଯେନ୍ଟା କି ସବୁ ଭେଜିଟେବୁଲ୍ ମିଶିକରି ଅଛେ, ଆଉ ଶାଗ, ଆଉ ଏଇଟା ହଉଛି ଲେମନ୍ ରାଇସ୍, ଯେନ୍ଟା କି ବାହାରେ ମା ପରଜୁଥିଲେ, ଆପଣମାନକେ ଦେଖାଲି। ଆଉ ଏଇଟା ଆଲୁ କୋବି ତରକାରୀ, ଡାଲି, ଆଉ ଇତାର ତଲେ ଅଛି ଭେଣ୍ଡି ଖଟା। ଆଉ ହେଟା ଭାତ ଆଉ ଟିକେ ଜଷ୍ଟ ହେବା ତାଲ୍ ବସିଛେ। ଆଉ ଏଥିରେ ଅଛି ଆମର୍ ଖିରି। ଆଉ ପାମ୍ପଡ଼ ବି ଦେଖୁନ୍ ଛନା ସରିଗଲାନ। ଆର୍ ଇହାଦେ ଭାତ୍ ବି ହେଇଗଲାନ, ଆର୍ ଆମର୍ ଖାଇବାର୍ ଟାଇମ୍ ହେଇଗଲାନ। ଭୋଗ ଲଗେଇ ଦେସି, ଫେର୍ ଆପଣମାନକେ ଦେଖଉଛେଁ। ଫ୍ରେଣ୍ଡସ୍, ଦେଖୁନ୍, ଭୋଗ ବି ଲଗେଇ ସାରିଲିନ, ଆଉ ଇହାଦେ ବସବେ ଆମର୍ ବାହ୍ମଣ। ଆଉ ଏକ୍ଚୁଆଲି ନିକେ ଏକଲା ମୋ ନନ୍ଦ ଘରେ ଆସିଛନ୍। ଆଉ ଇତାର୍ ପରେ ଯେନ୍ ପିତୃପକ୍ଷର ଯେନ୍ ଶ୍ରାଦ୍ଧ ହବା, ସେଟା ବହୁତ ଲୋକ୍ ଆଏସନ୍, ସେତାର୍ ଭିଡ଼ିଓ ମୁଇଁ ଆପଣମାନକେ ଦେଖାମି। ତ ଏଟା ବାପା ଗୋଡ଼ ଧୋଉଛନ୍। ଆର୍ ଏଟା ନିକେ ଆମର୍ ବଡ଼ ଭାଞ୍ଜି ଆଉ ଛୁଆମାନେ କି ନେ ବସିକି ମୋବାଇଲ୍ ଦେଖୁଛନ୍ ତିନିଟା। ହେଲା। ପଙ୍ଖା ଦେମି ଅନେ? ହଁ, ଗରମ ଲାଗୁଛି। ଖଟାରେ ଅଛି। ଯା, ଶଙ୍ଖଟା ବାଢ଼ିଦେଲା। ଆଉ ଇହାଦେ ନିକେ ସମସ୍ତେ ଖାଇ ସାରିଲେନ, ଆଉ ଆମେ ଏଇଟା ବସିକି ଖାଉଛୁଁ। ତ ଫେର୍ ଆମେ ଖାଇଦେସୁଁ, ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ, ଆଉ କାଣା ହଉଛେ ଆପଣମାନକେ ଦେଖଉଛେଁ। କାଟିଦେବ, ହେଁ? ପସେଇ ଦଉଛେ ବାଦ ଭିତରକେ। ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନକେ ଆଜିର ଭ୍ଲଗ୍ଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଲାଇକ୍, ସେୟାର କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନ୍ୟୁ ଅଛନ୍, ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ କ୍ଲିକ୍ କରିଦେବେ, ଯେନ୍ତାକି ମୁଇଁ ଆଗକେ ବନାବା ଭ୍ଲଗ୍ମାନଙ୍କର ନୋଟିଫିକେସନ୍ ଆପଣମାନଙ୍କ ପାଖେ ଯିବା ଆର୍ ଆପଣମାନେ ଦେଖିପାରବେ। ତ ଆଜିର ଭ୍ଲଗ୍ ମୁଇଁ ଏତ୍କିରେ ରଖୁଛେଁ। ଭେଟ୍ ପଡ଼ମା ପରେ ଆଉ ଗୁଟେ ନୂଆ ସୁନ୍ଦର।